ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍? ଭଲ୍ ଅଛନ୍ ତ? ମୁଇଁ ବି ଭଲ୍ ଅଛେ। ଦେଖ, ମୋର୍ ଭଞ୍ଜା ଆଜ୍ ବର୍ଷା ହେଇକରି ଦେଖୁନ୍, ପୁଛି ପୁଛା କରି ଗାଡ଼ି ତେ ବୁଲୁଛେ ମୋର୍ ଭଞ୍ଜା। ଆଜ୍ ଯିମୁ ଗଡ଼ବୁଗା ଫେରି, ପାଇପ୍ ଦେଖ, ଧରିତା ଭଲ୍ କରି। ବର୍ଷା ହଉଛେ, ଦେଖଲେ ତ କେନ୍ତା ବର୍ଷା ହଉଛେ। ଆରୁ ବର୍ଷାରେ ଆମେ ଆଇଛୁ କାମ୍। ଜୋର୍ ଅଛେ ବର୍ଷା, ଥଣ୍ଡା ଲାଗୁଛେ। ଜ୍ୟାକେଟ୍ ପିନ୍ଧିକରି ଆଇଲୁ ବୋଲେ ବର୍ଷା ବର୍ଷି ଦେଲା, ଭିଜି ଗଲୁ ଆମେ। ସାମାନ ଧରି ଧୁରା କରି ଫେର୍ ଆଇଲୁ। ଇଟା ସାଇଡ୍ ନୁ ଛାଣୁଛୁ, ଫେର୍ ଯିମୁ ଗଡ଼ଭଗା ନୁ କାମ୍ ଫେର୍ ଅଛି, ସାରମୁ, ଆପଣମାନଙ୍କୁ ଦେଖାମି। ଚାଲୁନ୍ ଯିମା ଗଡ଼ଭଗା। ଇଟା କାମ୍ କରିଛୁ କାଲି ଇଟା। କାଲି କେତେ ବାଜିବ? 8 ବାଜିବ। ଫଟାଫଟି ହେବା ଇହାଦେ। ଚାଲୁ। ସିପି ଦା ତଲକେ ପାଇପ୍ ଆଇଛେ, 6 ମଡ଼ଲାର୍, ଇଆଡ଼େ ତଲକେ ପାଇପ୍ ଆଇଛେ। ଦେଖୁନ୍। ପାଇପ୍ ଗୁଟେ ଟେକେଇ ଦେଇଛୁଁ ଇଆଡ଼େ। ଚାଲୁନ୍ ଯିମା ଘରକେ। କମ୍ପ୍ଲିଟ୍ ହେଇଗଲା ଗଡ଼ଭଗା କାମ୍, ଫଟାଫଟି ସବୁ କ୍ଲିୟର୍ କରି MCB ବସେଇ କରି ଇହାଦେ ବାହାରମୁ ଆମେ ଘରକେ। ଚାଲୁନ୍ ଯିମା, ଆର୍ ଗୁଟେ ଜାଗାନୁ କାମ୍ ଅଛି, ଗୋଲଗୁଣ୍ଡା। ଚାଲୁନ୍ ଯିମା, ଗୋଲଗୁଣ୍ଡାରେ ଦେଖା ହେବା। ମୋର୍ ଭିଡ଼ିଓଟି କଣ୍ଟିନ୍ୟୁ ଦେଖୁଥାଉନ୍, ଜାନିପାରିବୁ କେନ୍ ଆଡ଼େ ଯାଉଛେ ଜମି। ଆସିଛୁ ସେଇ ସାଇଡ଼୍ରେ ଯେନ୍ କାମ୍ କୁମା ଚାଲୁଥିଲା, ସେ କାମ୍କେ ଆସିଛୁ। ଫେର୍ ଏଇନେ ଗୁଟେ MCB ଲାଗ୍ବା, ଦେଖି ପାରୁଥିବେ। ଚାଲୁନ୍ ଆପଣଙ୍କୁ ଦେଖଉଛୁ। MCB ଗୁଟେ ଲାଗ୍ବା, କଟିଂ ହେଇକରି ପୁରା ଡାଇରେକ୍ଟ ଇଆଡ଼କେ ଉପରକେ ଲାଇନ୍ ଯିବା। ଚାଲୁନ୍, କାଟି କୁଟା କରି ଜଲ୍ଦି ତଲେ ତଲେ ଯିବା। କାଟି କୁଟା କରି ରେଡି କରସୁଁ। ଚାଲୁ। ହାତ୍ ଫାଟିଗଲା ପୁରା। ବ୍ଲଡ୍ ଧୁମ୍ ବାହାରଲା। ଚାଲୁନ୍, ପୁରା କ୍ଲିୟର୍ କରି ଫଟେଇ କରି ପାଇପ୍ ପକେଇ ସାରସୁଁ, ଦେଖାମି। ଇହାଦେ ଆଇଲୁ, କାମ୍ କୁମା ଟିକେ ରହିଗଲା ଆରୁ ଗୁଟେ ସାଇଡ଼୍ର, ଆର୍ ଘରକେ ପଲେଇ ଆଇଲୁ। ଦେଖୁନ୍, ନାଇଁ ଗାଧିନୁ ଆଜି ହୋ, ଥଣ୍ଡା, ଏନ୍ତା ଥଣ୍ଡା ପାଗ୍ ହଉଛେ ଯେ ବର୍ଷା ହଉଛେ ପୁରା। ଇହାଦେ ଗୋଡ଼ ହାତ୍ ଟିକେ ଧୁଇଲୁ ଯେ କେନ୍ତା ଥଣ୍ଡା ଲାଗୁଛେ। ଇହାଦେ ଭାବୁଛେଁ ଗାଧେଇ ଯିମି ଯାଉଛେ, ଭଲ୍ ନାଇଁ ଲାଗୁଛେ ନାଇଁ ଗାଧେଇଲେ। ଟିକେ ଗଧା ବୁଧା କରମି, ଫ୍ରେଶ୍ ଫ୍ରାଶ୍ ଟିକେ ହେସି, ତାପରେ ଆପଣମାନଙ୍କର ଫିର୍ ଦେଖା ହଉଛେ। ହ୍ୟାଲୋ, ମୁଇଁ ଇହାଦେ ଗାଧି ଗୁଧା କରି ରେଡି, ଦେଖି ପାରୁଥିବେ ଆମର୍ ନିନି କେଡ଼େ ନଲି ଖାଉଛେ। ହଁ, ଦେଖେଇ ଦେ, ଦେଖେଇ ଦେ ଟିକେ, ଦେଖେଇ ଦେ, ଦେଖେଇ ଦେ, ଦେଖେଇ ଦେ। ହେଆଡ଼େ ଦେଖ, ମୁଇଁ ଖାଇମି। ହଁ। ଆମର୍ ନିନି ଖାଇବାକୁ ଦଉଛେ ଆଜି ନଲି, କେଡ଼େ ନଲି ଖାଇ ନାଇଁ ପାରବ, ମତେ ଖାଇବାକୁ ଦଉଛେ। ଆମର୍ ନନି ଦଉଛେ ରେ ଖାଇବାର। ନା, ତୁଇ ଖା, ତୁଇ ଖା। ଦେଖିପାରୁଥିବେ, ଖାଇବାର୍କେ ଦଉଛେ। ଆର୍ ଆମର୍ ନିନି ଦଉଛେ ଏଥର ଖାଇବାର୍କେ। ଆଉ ଯଦି ହଉ ଆଜ୍ଞା ମାନେ, ଯଦି ଇ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବେ। ରଖୁଛେଁ, ବାଏ ବାଏ। ଜୟ ମା ସମଲେଇ, ବାଏ ବାଏ କରିଦେବେ।